ହ୍ୟାଲୋ, ହେ ନମସ୍କାର, welcome back to my channel Sai Entertainment। ତ କେନ୍ତା ଅଛନ୍ ସଭେ? ଆଶା କରୁଛେଁ ଭଲ୍ ନେ ଥିବେ। ଆଉ ଏଟା ମୁଇଁ ପୂଜା କରିଦେଲିନ। ଆଜି ହଉଛେ ମାର୍ଗଶିର ମାସ 3 ନମ୍ବର ପାଳି ଗୁରୁବାର। ଆଉ ଦେଖୁନ୍, ଏଟା ମୋର୍ ପୂଜା ପାଠ ସରିଗଲାନ। ଆଉ ଚାଲୁନ୍ ଦେଖମା, ଏଟା ମୋର୍ ସବୁ ଝୁଣ୍ଟି ଦେଇଛେଁ, କେନ୍ତା ହେଇଛେ ନିଶ୍ଚୟ କମେଣ୍ଟ ନେ ଜନାବେ। ଆଉ ଏଟା ଚା ଟିକେ ବସେଇ ଦେଇଛେଁ। ପୂଜା ପୂଜି କରି ସାରଲି ଆଉ ଏଟା ତରକାରୀ ବି ରାନ୍ଧିଦେଲିନ। ତ କାଁଜେ କି ସାଇ ଏଖେନ୍ ନେଇକିନା ସ୍କୁଲ ଯିବାର ଅଛେ, ବୋଲେ ଏଟା ପୁରୀ ଯୁଡ଼େ ଛାନି ଦେସି ଆଗ ତାର୍ ଲାଗି ପହେଲା। ସାଇକୁ ଦେଖନ୍, ଇଟା ସ୍କୁଲ ବାହାରଲାନ, ରେଡି ହେଇଯାଇଛେ। ସାଇ, ଓଇ, ରେଡି? ଯିମା? ନୁହେଁ, ଟାଇମ୍ ବଇଥା। ତୁଇ କାଣା ପ୍ରବଚନ ଦେଖୁଛୁ ସକାଲୁ? ପ୍ରବଚନ ଦେଖୁଛେ ସାଇ। ଭକ୍ତି କରିବା, ଗୁରୁମାନଙ୍କୁ ଭକ୍ତି କରିବା, ସମସ୍ତଙ୍କୁ ସ୍ନେହ, ଶ୍ରଦ୍ଧା, ଭଲ ପାଇବା ଦବା, ତାହେଲେ ନିଶ୍ଚିତ ଭାବରେ ଆମେ ଖୁବ୍ ଶୀଘ୍ର ସାଇ ବାହାରଲା ସ୍କୁଲ। ଆଉ ଯାଉନ୍ ତାକେ ଟିକେ ପଠେଇଦେମା। ଆଉ ଆଏଜ୍ ଗୁଟେ ପିଠା କରବାର୍ ଅଛେ, ତ ନୁହେଁ କରା ହୁଏ ହେଟା। ଆସଲେ ଦେଖାମି କେନ୍ତା କାଣା ସବୁ ହେବା। ସାଇ ଗଲା ସ୍କୁଲ, ଆଉ ଚାଲୁନ୍ ଦେଖମା ଆଉ କେତେ କାଣା ସବୁ ବାକି ଅଛେ କର୍ମା। ଏଇଟା ଆମର୍ ଚିନିସିରା ବସା ହେଇଛେ, ସେ କାଣା କରାହେବା କି ମୁଗ୍ ବରା କରାହେବା, ତ ବୋଲେ ଚିନିସିରା ଲାଗ୍ବା, ତ ହେଥିର୍ ଲାଗି ବସା ହେଇଛେ। ମୁଗ୍ ବରାଟା ନୁହେଁ ଛଣା ହୁଏ। ଏଟା ଆମର୍ ହଉଛେ ମୁଗ୍ ବରା, ଦେଖୁନ୍। ଆଉ ଇଆଡ଼େ ଚିନିସିରାଟା ବସିଛେ, କାଏଁଯେ କି ଚିନିସିରା ନାଇଁ ଦେଲେ ହିଁ ଭଲ୍ ଲାଗ୍ସି, ନହେଲେ ଭଲ୍ ନାଇଁ ଲାଗେ। ଇଟା ଫାଇନାଲି ହେଇଗଲା ମୁଗ୍ ବରା, ଦେଖୁନ୍। ଆଉ ପୂଜା ପୂଜି ତ ସରଲା, ଆଉ ଭୋଗ ଭୋଗି ବି ଲଗେଇଦେଲିନ ଅଧା, ଆଉ ଖାଲି ଟିକେ ଭାତ୍ ରାନ୍ଧବାର୍ ଅଛେ। ତ ଚାଲୁନ୍, କାଣା କାଣା ସବୁ ରାନ୍ଧମି ଦେଖାମି ଏଖେନ୍। ଏଇଟା ଗୁଟେ ମୋର୍ କ୍ୟୁଟ୍ ବାଲା ଭଞ୍ଜା ଆସିଛନ୍ ଆମର୍ ଘରକେ, ଆଉ ଦେଖୁନ୍ ମୋର୍ ଭଞ୍ଜା ଛୁଆକେ। ଦେଖ ରୁଦ୍ରାଂଶ ଭଞ୍ଜାକୁ କେନ୍ତି ହଉଛନ୍ ଯେ ପୁରା ଚାଲବାର୍ ଲାଗି ଠିଆ ବି ହେଇଥିଲେ। ତ ଚାଲୁନ୍ ଦେଖୁନ୍। ଆଉ ଏଇଟା ଦେଖୁନ୍, ଇ ବୁଆ ବୁଆ କାଇଁ ଡ୍ୟାନ୍ସ ଦେଖୁନ୍ ଟିକେ ତାଙ୍କର୍। ଏ ଭଞ୍ଜା, ଇଆଡ଼େ ଦେଖ, କେନ୍ତା ଡ୍ୟାନ୍ସ ଦଉଛନ୍ ଦେଖୁନ୍। ଏଟା ମୋର୍ ଫାଇନାଲି ରନ୍ଧାବଢ଼ା ସରିଗଲା। ଆଉ ଏଇଟା ହଉଛେ ଦେଖୁନ୍ ଡାଲମା, ଏଟା ଶାଗ, ତାରପରେ ଏନେ ତଲେ ଅଛେ ଖଟା ଆର୍ ତରକାରୀ। ଫାଇନାଲି ରନ୍ଧାବଢ଼ା। ତ ଏଖେନ୍ ଯାଉନ୍ ସବୁ କାମ୍ ଧାମ୍ ସାରିକିନା ଟିକେ ବସ୍ମା।